ବର୍ତ୍ତମାନ ରାସନ କାର୍ଡକେ ନେଇକରି ତିନିଟା ନୂଆ ଅପଡେଟ୍ ଆଇଛେ। ଯଦି ଆପଣଙ୍କର ପାଖେ ରାସନ କାର୍ଡ ରହିଛେ, ତାର ସାଙ୍ଗେ ସାଙ୍ଗେ ଯଦି ଆପଣ ରାସନ ସାମଗ୍ରୀ ପାଉଛନ୍ ବେଲେ ଆପଣମାନକୁ ଇ ଭିଡିଓକେ ଲାଷ୍ଟ ତକ ଦେଖବାର୍‌କେ ପଡ଼ବା। ତାର ଆଗରୁ ଭିଡିଓ ଯଦି ଭଲ୍ ଲାଗବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌କେ ନୂଆ ଆସିଥିବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଇକରି ଅଲ୍ ନୋଟିଫିକେସନ୍‌କେ ଅନ୍ କରିଦଉନ୍ ଯେ ଇ ଟାଇପ୍‌ର ହେଲ୍ପଫୁଲ୍ ଭିଡିଓ ଆପଣମାନେ ପାଇପାରବେ। ରାସନ କାର୍ଡକେ ନେଇକରି ପହେଲା ଅପଡେଟ୍ କାଣା ରହିଛେ ଦେଖୁନ୍, ସରକାର ଯେନ୍ ମାଗଣା ରାସନ ଦଉଛନ୍, ମାଗଣା ରାସନ ଦେବାର ତାରିଖ ଘୋଷଣା କରିଦେଇଛନ୍। ଇଥର ଆପଣଙ୍କର ଯେନ୍ ହୋଲି ହଉଛେ, ହୋଲି ଆଗରୁ ଆପଣମାନେ ରାସନ ସାମଗ୍ରୀ ପାଇପାରବେ, ଯେନ୍‌ଟା କି ଡେଟ୍ ବି ସରକାରଙ୍କ ତରଫରୁ ଘୋଷଣା କରାଯାଇଛେ। ଡେଟ୍ ରହିଛେ ଆପଣଙ୍କର ମାର୍ଚ୍ଚ 20 ତାରିଖରୁ ମାର୍ଚ୍ଚ 29 ତାରିଖ ଭିତରେ ଆପଣମାନଙ୍କୁ ରାସନ ସାମଗ୍ରୀ ଦିଆଯିବା। ତାପରେ ଦେଖୁନ୍, 2 ନମ୍ବର ଅପଡେଟ୍ କାଣା ରହିଛେ। ଆପଣଙ୍କର ପାଖେ ଯେନ୍ ରାସନ କାର୍ଡ ରହିଛେ, ସେ ରାସନ କାର୍ଡ ଯଦି ଏତ୍କି ଦିନ ତକ୍ e-KYC complete ନି କରବାର୍ ତେଲ୍, ଯଦି ଆପଣମାନେ e-KYC complete ନି କରବାର୍ ତେଲ୍ ବେଲେ ଆପଣଙ୍କର ରାସନ କାର୍ଡକେ ଅତି ଜଲ୍ଦି e-KYC ଯାଇକରି କମ୍ପ୍ଲିଟ୍ କରିଦଉନ୍, ନାଇହେଲେ ଆପଣଙ୍କର ରାସନ କାର୍ଡ ଡିଲିଟ୍ ହେଇଯିବା, ଯେନ୍‌ଟା କି ଆପଣ ଆର ରାସନ କାର୍ଡରେ ରାସନ ସାମଗ୍ରୀ ପେଇ ନି ପାରନ୍। ତାହେଲେ କେନ୍ତା କରି ଆପଣ ଜାଣିପାରବେ ଯେ ଆପଣଙ୍କର ଯେନ୍ ରାସନ କାର୍ଡ ରହିଛେ, ସେ ରାସନ କାର୍ଡ e-KYC complete ହେଇଛେ କି ନି ହେଇ? ଯଦି ନି ହେଇ ବେଲେ ଆପଣ କେନ୍‌କେ ଯାଇକରି e-KYC complete କରିପାରବେ? ଆପଣଙ୍କର ପାଖେ ଯେନ୍ ଡିଲର ରହିଛନ୍, ଆପଣଙ୍କର ଡିଲର ନିକେ ଯାଇକରି ଆପଣ ସେଟାକେ ପଚରାଇ ପାରବେ ଯେ ଆପଣଙ୍କର e-KYC complete ହେଇଛେ କି ନି ହେଇ। ଯଦି ନି ହେଇ ବେଲେ ସେମାନେ ଆପଣଙ୍କର ରାସନ କାର୍ଡକେ e-KYC complete କରବାର୍ ଲାଗି କାଣା ପ୍ରୋସେସ୍ ଲାଗ୍‌ବା, କାଣା ଡକୁମେଣ୍ଟ ଲାଗ୍‌ବା, ଆପଣମାନକୁ ପୁରା ଡିଟେଲ୍ ଜଣେଇଦେବେ ଆର୍ ସେମାନେ ହିଁ ଆପଣଙ୍କର ରାସନ କାର୍ଡରେ e-KYCଟାକେ କମ୍ପ୍ଲିଟ୍ କରିପାରବେ। ଇଟା ଥିଲା ଆପଣମାନଙ୍କର ଲାଗି 2 ନମ୍ବର ଅପଡେଟ୍। 3 ନମ୍ବର ଅପଡେଟ୍ କାଣା ରହିଛେ? 3 ନମ୍ବର ଅପଡେଟ୍ ବହୁତ ବଢ଼ିଆ ଗୁଟେ ଖୁସି ଖବର ରହିଛେ। ଯେନ୍‌ମାନଙ୍କର ପାଖେ ରାସନ କାର୍ଡ ନାଇନ, ସେମାନଙ୍କର ଲାଗି ସରକାରଙ୍କ ତରଫରୁ ବହୁତ ବଡ଼ ଗୁଟେ ଖୁସି ଖବର ନେଇ ଆସିଛନ୍ ଯେ ସେମାନେ ଇନୁ ଆଡ଼କେ ରାସନ କାର୍ଡ ପାଇପାରବେ। ରାସନ କାର୍ଡ ପାଇବାର୍ ଲାଗି ଅନଲାଇନ୍ ମାଧ୍ୟମରେ ଆବେଦନ କରିପାରବେ। ଆପଣମାନେ ସମସ୍ତେ ଜାଣିଛନ୍ ଯେ ସବୁବେଲେ ରାସନ କାର୍ଡ ଆବେଦନ ନି କରି ହୁଏ, ଯେନ୍‌ଟା କି ଯେନ୍ ଆପଣଙ୍କର ରାସନ କାର୍ଡର ଯେନ୍ ୱେବସାଇଟ୍ ରହିଛେ, ସେ ରାସନ କାର୍ଡର ୱେବସାଇଟ୍ ସବୁବେଲେ ଆପ୍ଲାଏ କରବାର୍ ଲାଗି ପ୍ରୋସେସ୍ ଆରମ୍ଭ ନି କରିଥାଏ, ଯେନ୍‌ଟା କି ବନ୍ଦ କରିଦେଇଥିସି। ଆପଣମାନେ ଚାହିଁଲେ ମନମାନି ଆପଣମାନେ ଆବେଦନ ନି କରିପାରନ୍, ଯେତେବେଲେ ଚାହିଁଲେ ସେତେବେଲେ ଆପଣମାନେ ଆବେଦନ ନି କରିପାରନ୍। ତାଙ୍କର ଗୁଟେ ଟାଇମ୍ ଥିସି, ପିରିୟଡ଼ ଥିସି, ସେ ପିରିୟଡ଼ରେ ଆପଣମାନେ ଆବେଦନ କରିପାରବେ, ଯେନ୍‌ଟା କି ଇହାଦେ ବର୍ତ୍ତମାନ ସେ ପିରିୟଡ଼ ଆରମ୍ଭ ହେଇଯାଇଛେ। ଆବେଦନ ଆପଣମାନେ ଫ୍ରିରେ କରିପାରବେ। କେନ୍ତା କରି ଆବେଦନ କରିପାରବେ, ଆବେଦନ କରବାର୍ ଲାଗି କାଣା ପ୍ରୋସେସ୍ ରହିଛେ ଯେ, ଚାଲୁନ୍ ଆପଣମାନଙ୍କୁ ମୁଇଁ ପୁରା ଡିଟେଲ୍ ବତେଇ ଦଉଛେଁ। କାଣା କରବେ, ଆପଣଙ୍କର ଯେନ୍ ବ୍ୟବହାର କରୁଛନ୍ ମୋବାଇଲ କିମ୍ବା କମ୍ପ୍ୟୁଟର, ଯାହା ବି ଆପଣମାନେ ବ୍ୟବହାର କରୁଛନ୍, ସେଥିର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। ଓପନ୍ କରିଦେଇକରି ଆପଣ ସର୍ଚ୍ଚ କରିଦେବେ ଫୁଡ୍ ଓଡ଼ିଶା। ଫୁଡ୍ ଓଡ଼ିଶା ଉପରେ ମୁଇଁ ଯେନ୍ତା ଲେଖିଦେଇଛେ, ଏନ୍ତା ଲେଖିକରି ଆପଣ ସର୍ଚ୍ଚ କରିଦେବେ। ସର୍ଚ୍ଚ କରିଦେଲା ପରେ ଦେଖୁନ୍, ଏନ୍ତା ଗୁଟେ ପେଜ୍ ଆପଣଙ୍କର ସାମ୍ନାରେ ଓପନ୍ ହେଇଯିବା, ଯେନ୍‌ଟା କି ଆପଣଙ୍କୁ ମୁଇଁ ଇ ପେଜ୍‌ର ଲିଙ୍କ୍ ବି ଇ ଭିଡିଓ ଡିସ୍କ୍ରିପ୍ସନ୍‌ରେ ଦେଇ ଦେଇଛେଁ, ସେନୁ ବି ଆପଣମାନେ କ୍ଲିକ୍ କରିକରି ଇ ପେଜ୍‌କେ ରିଡାଇରେକ୍ଟ ଆସିପାରବେ। ଦେଖୁନ୍, ଇ ପେଜ୍‌କେ ଆସିଗଲା ପରେ ଆପଣମାନେ କାଣା କରବେ, ସାମ୍ନାରେ ଆପଣଙ୍କର ଦେଖୁନ୍, ପୁରା ମଝି ମଝିରେ ଆପଣଙ୍କର ଗୁଟେ ଅପସନ୍ ରହିଛେ, କ୍ଲିକ୍ here two apply, ଯେନ୍‌ଟା କି ଆପଣଙ୍କୁ ମୁଇଁ ଟିକେ ଜୁମ୍ କରିକି ଦେଖେଇ ଦଉଛେଁ। କ୍ଲିକ୍ here two apply ନ କ୍ଲିକ୍ କରିଦେବେ। କ୍ଲିକ୍ here two apply ନ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍ ଓପନ୍ ହେଇଯିବା, ଯେନ୍‌ଟା କି ଆପଣଙ୍କର ଇନ ଦେଖୁନ୍ ଦୁଇଟା ସାଇଟ୍ ରହିଛେ, ଗୁଟେ ରହିଛେ NFSA, ତାର ସାଙ୍ଗେ ସାଙ୍ଗେ ଦେଖୁନ୍ ଆଉ ଗୁଟେ ରହିଛେ SFSS। ଇନ ଆପଣଙ୍କର ଦୁଇଟା ସାଇଟ୍ କାଏଁଥିର୍ ଲାଗି ରହିଛେ ଜାନଛନ୍? ଇନ ଆପଣଙ୍କର NFSA ଯେନ୍‌ଟା ରହିଛେ, ଆପଣଙ୍କର କେନ୍ଦ୍ର ସରକାରଙ୍କ ତରଫରୁ ଯେନ୍ ଦିଆଯାଏସି ରାସନ କାର୍ଡ, ତାର ସାଙ୍ଗେ ସାଙ୍ଗେ ଇନ ଆପଣଙ୍କର ଆଉ ଗୁଟେ ସାଇଟ୍ ଯେନ୍ ରହିଛେ SFSSର, ସେଟା ଆପଣଙ୍କର ରାଜ୍ୟ ସରକାରଙ୍କ ତରଫରୁ ଯେନ୍ ଦିଆଯାଏସି ରାସନ କାର୍ଡ। ଆପଣମାନେ ଯଦି କେନ୍ଦ୍ର ସରକାରଙ୍କ ତରଫରୁ ଯଦି ରାସନ କାର୍ଡ ପାଇବାର୍ ଲାଗି ଚାହୁଁଛନ୍ ବେଲେ NFSAରେ ଆପଣ କ୍ଲିକ୍ କରବେ, ଆର୍ ଯଦି ଆପଣ ରାଜ୍ୟ ସରକାରଙ୍କ ତରଫରୁ ଯଦି ପାଇବାର୍ ଲାଗି ଚାହୁଁଛନ୍ ବେଲେ SFSSରେ କ୍ଲିକ୍ କରବେ। ଇନ ଆପଣଙ୍କର ସେମ୍ ପ୍ରୋସେସ୍ ରହିଛେ, ଦୁଇ ଜାଗାରେ ସେମ୍ ଜିନିଷ ରହିଛେ ଆପଣଙ୍କର। ଇନ ବି ଆପଣଙ୍କର ଦେଖେଇ ଦଉଛେଁ ମୁଇଁ, ପୁରା ଡିଟେଲ୍ ଦେଖେଇ ଦଉଛେଁ। ଦେଖୁନ୍, ଇନ ଆପଣଙ୍କର ପହେଲା ରହିଛେ ନ୍ୟୁ ଆପ୍ଲାଏ କାର୍ଡ ରହିଛେ, ଇନ ବି ଆପଣଙ୍କର ନ୍ୟୁ ଆପ୍ଲାଏ କାର୍ଡ ରହିଛେ। ତାପରେ ଦେଖୁନ୍, ଆପଣଙ୍କର ଏଡିସନ୍ ମେମ୍ବର ଲେଖା ହେଇଛେ, ଏଡିସନ୍ ମେମ୍ବର ଇନ ବି ରହିଛେ, ଆପଣ ତାର ମାନେ ନୂଆ ମେମ୍ବରକେ ଆଡ୍ କରିପାରବେ। ଇନ ଆପଣଙ୍କର ଡିଲିଟ୍ ମେମ୍ବର ରହିଛେ, ଆପଣ ଇନ ବି ଆପଣଙ୍କର ଡିଲିଟ୍ ମେମ୍ବର ରହିଛେ, ଯେନ୍‌ଟା କି ଆପଣମାନେ ଆପଣଙ୍କର ରାସନ କାର୍ଡରୁ ଯଦି କାହାକେ ଅଲଗା ଦେବାର୍ ଲାଗି ଚାହୁଁଛନ୍, ଡିଲିଟ୍ କରିଦେବାର୍ ଲାଗି ଚାହୁଁଛନ୍ ବୋଇଲେ ଡିଲିଟ୍ ବି କରିପାରବେ। ଇନ ଆପଣଙ୍କର ଡାଉନଲୋଡ୍ ରାସନ କାର୍ଡ ରହିଛେ, ଇନ ବି ଆପଣଙ୍କର ଡାଉନଲୋଡ୍ ରାସନ କାର୍ଡ ରହିଛେ, ଯେନ୍‌ଟା କି ଆପଣଙ୍କର ରାସନ କାର୍ଡକେ ଆପଣ ଡାଉନଲୋଡ୍ ବି କରିପାରବେ। ତାପରେ ଦେଖୁନ୍, ଟ୍ରାନ୍ସଫର ଫ୍ୟାମିଲି ରହିଛେ, ମେମ୍ବର ରହିଛେ। ତାପରେ ଆପଣଙ୍କର ଇନ ଦେଖୁନ୍, ଇନ ବି ଟ୍ରାନ୍ସଫର ମେମ୍ବର ରହିଛେ, ତାର ମାନେ ଗୁଟେ ମେମ୍ବରକେ ଅଲଗା ରାସନ କାର୍ଡରେ ଆଡ୍ କରି ବି ପାରବେ, ଆପଣ ଅଲଗା ଦେଇ ପାରବେ, ତାର ମାନେ ଅଲଗା ରାସନ କାର୍ଡକେ ତାର ମାନେ ନେଇକରି ଆଡ୍ କରିପାରବେ। ତାପରେ ଆପଣମାନେ ଟୋଟାଲ ଫ୍ୟାମିଲିକେ ଗୁଟେ ଡିଷ୍ଟ୍ରିକ୍ଟରୁ କିମ୍ବା ଗୁଟେ ପଞ୍ଚାୟତରୁ କିମ୍ବା ଗୁଟେ ବ୍ଲକରୁ ଅଲଗା ବ୍ଲକକେ, ଅଲଗା ଡିଷ୍ଟ୍ରିକ୍ଟକେ ନେଇପାରବେ, ଯେନ୍‌ଟା କି ଟ୍ରାନ୍ସଫର ଫ୍ୟାମିଲି ଇନ ଆପଣଙ୍କର ରହିଛେ। ସେମ୍ ପ୍ରୋସେସ୍ ରହିଛେ ଆପଣଙ୍କର ଦୁଇଟିରେ, ଆପଣ ଯେନ୍ଥିରେ କଲେ ବି ଆପଣଙ୍କର ଠିକ୍ ଅଛେ। ଦେଖୁନ୍, ଇନ ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଆମର ରାଜ୍ୟ ସରକାରଙ୍କ ତରଫରୁ ଯେନ୍ SFSS ର ଯେନ୍ ରାସନ କାର୍ଡ ଦିଆଯାଉଛେ, କେନ୍ତା କରି ଆପଣ ଆବେଦନ କରିପାରବେ। ଆବେଦନ କରବାର୍ କେ ହେଲେ ଆପଣଙ୍କର ଉପରେ ଯେନ୍ ଆପଣଙ୍କର ଆପ୍ଲାଏ ଟୁ କାର୍ଡ ଲେଖା ହେଇଛେ, ସେନୁ ଆପଣ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମ୍ନାରେ ଏନ୍ତା ଗୁଟେ ପେଜ୍ ଓପନ୍ ହେଇଯିବା, ଯେନ୍ଟା କି ଆପଣଙ୍କର ଇନ ଡିଷ୍ଟ୍ରିକ୍ଟ ରହିଛେ, ବ୍ଲକ ରହିଛେ, GP ରହିଛେ, ଭିଲେଜ୍ ରହିଛେ, ପ୍ଲଟ୍ ନମ୍ବର, ଫୋନ୍ ନମ୍ବର, ଇ ସବୁ ଆପଣ ଇନ ଦେବାର୍କେ ପଡ଼ବା। ପହଲା ତ ଆପଣଙ୍କର ରହିଛେ district, block, GP, village, plot number, pin code, ଇ ସବୁ ଆପଣ ଫିଲ୍ଅପ୍ କରିଦେବେ। ଫିଲ୍ଅପ୍ କରିଦେଲା ପରେ ଆପଣଙ୍କର ପହଲା ଷ୍ଟେଜ୍ ହେଇଗଲା। ପହଲା ଆପଣଙ୍କର ଯେନ୍ ପ୍ରେଜେଣ୍ଟ ଆଡ୍ରେସ୍ କହୁଛୁଁ, ପ୍ରେଜେଣ୍ଟ ଆଡ୍ରେସ୍ ଆପଣଙ୍କର ହେଇଗଲା। ତାପରେ ଆପଣଙ୍କର ବେନିଫିସିଆରୀ ଡିଟେଲ୍ ଦେବାର୍କେ ପଡ଼ବା। ଯେନ୍ ମାନେ ନୂଆ ଆବେଦନ କରୁଥିବେ, ତାଙ୍କର ଫ୍ୟାମିଲିର ଯାର୍ ଯାର୍ ଆଧାର କାର୍ଡ ରହିଛେ, ସବୁ ଆଧାର କାର୍ଡ ଆପଣମାନେ କଲେକ୍ସନ୍ କରିଦେବେ। ପହଲା ଆଧାର କାର୍ଡର ଡିଟେଲ୍ ଇନ ଦେବାର୍କେ ପଡ଼ବା, ତାର୍ ସାଙ୍ଗେ ସାଙ୍ଗେ ଆପଣଙ୍କର ଭୋଟର କାର୍ଡର ଡିଟେଲ୍ ଇନ ଦେବାର୍କେ ପଡ଼ବା। ଯେତେ ଲୋକ୍ ଥିବେ, ସମସ୍ତଙ୍କର ଆଧାର କାର୍ଡ ଇନ ଆପଣଙ୍କୁ ଦେବାର୍କେ ପଡ଼ବା। ଦେଖୁନ୍, ପହଲା ଆପଣଙ୍କର ନାଁ ରହିଛେ, ଉପରେ ଆପଣ ଦେଖିପାରୁଥିବେ, ପହଲା ଆପଣଙ୍କର ନାଁ ରହିଛେ, ଇଂଲିଶରେ ଦେବେ, ଓଡ଼ିଆରେ ଦେବେ। ଇଂଲିଶରେ ଆପଣଙ୍କର ନାଁ ଯେନ୍ତା ଥିବା, ଓଡ଼ିଆରେ ବି ଆପଣ ସେନ୍ତା ଲେଖିଦେବେ। ଲେଖିଦେଲା ପରେ ଟିକେ ସାଇଡ଼୍ କରିଦେବେ, ଇନ କ୍ଲିକ୍ କରିଦେବେ। ମେଲ୍ ଫିମେଲ୍ ଆପଣ ଯାହା ହେଇଥିବେ ସେନ ଦେଇଦେବେ। ଆପଣଙ୍କର ଡେଟ୍ ଅଫ୍ ବାର୍ଥ ଇନ ଦେବେ, କେତେ ବରଷ ହେଲାନ, କାଣା ଆପଣଙ୍କର 1900 କେତେ ହେଇଛେ, ଆପଣ ତାରିଖ ସାଙ୍ଗେ ଆପଣଙ୍କର ସାଲ୍ ଇନ ସବୁ ଦେବାର୍କେ ପଡ଼ବା। ତାପରେ ଆପଣଙ୍କର ଦେଖୁନ୍, ଆପଣଙ୍କର ଫ୍ୟାମିଲି ଲେଡି କେତେ ରହିଛନ୍, ଆପଣଙ୍କର କାଣା ଯେ ଯାର୍ ନାଁ ଦେଲ, ସବୁ କିଛି ଇନ ଆପଣଙ୍କର କାଣା ରିଲେସନ୍ ହେବେ, ତାଙ୍କରଟା ଇନ ଦେବେ। ଦେଲେ ଯେନ୍ ତାମାନେ ଆପଣଙ୍କର ଏଇଟା ହେଡ଼୍ ହେବେ, ଆପଣଙ୍କର ପହଲା ଯେନ୍ ମାନଙ୍କର ନାଁ ଦେବେ, ସେ ଫ୍ୟାମିଲିର ହେଡ଼୍ ହେବେ। ତାପରେ ଆପଣଙ୍କର ଇପିକ୍ ନମ୍ବର, ଇନେ ଫ୍ୟାମିଲି ହେଡ଼୍ ହେବେ ସେମାନେ। ଇପିକ୍ ନମ୍ବର ବେଲେ ଆପଣଙ୍କର ଯେନ୍ ଭୋଟର କାର୍ଡ ନମ୍ବର ଯେନ୍ ରହିଛେ, ସେଟା ଆପଣ ଦେଇଦେବେ। ଆଧାର ନମ୍ବର ଦେଇଦେବେ, ଏନରୋଲମେଣ୍ଟ ନମ୍ବର ଦେବେ, ଆପଣଙ୍କର ଆଧାର କାର୍ଡ ମିଲିଯିବା। ତାପରେ ଯାର୍ ନାଁ ଦେବେ, ତାଙ୍କର ବାପାର ନାଁ କିମ୍ବା ତାଙ୍କର ସ୍ୱାମୀର ନାଁ, ଇ ସବୁ ଆପଣ ଦେଇଦେବେ। ଦେଇଦେଲା ପରେ ଆପଣଙ୍କର ଜଣେକରଟା ଏଇଟା ଫିଲ୍ଅପ୍ ହେଇଗଲା। ତାର୍ ସାଙ୍ଗେ ସାଙ୍ଗେ ଘରର ଯେତେ ଲୋକ୍ ଥିବେ, ସମସ୍ତଙ୍କର ଆଧାର କାର୍ଡ, ଆପଣଙ୍କର ଛୁଆ ପୁତା ଯାହା ଥିବେ, ଛୋଟ ଛୁଆନୁ ବି ଆପଣ ସବୁ କିଛି ଦେଇଦେବେ, ଆପଣଙ୍କର ସମଗ୍ରଟା ଦେଇଦେବେ, ଯାହା ଯାହାଟା ଅଛେ ସବୁ ଦେଇଦେବେ। ଆଧାର କାର୍ଡ ଲେକିନ୍ ହେଇଥିବାର କଥା। ଦେଇଦେଲା ପରେ ଦେଖୁନ୍, ଧରି ନଉନ୍ କାର୍ଡଟା ଗୁଟେ ଭୁଲ ଭଟକା ହେଇଗଲା ବେଲେ ଆପଣ ଇନ ଡିଲିଟ୍ ବି କରିପାରବେ। ଡିଲିଟ୍ କରିଦେବେ, ଫେର୍ ଥରେ ଯେନ୍ତା ଆଡ଼୍ କରିଥିଲେ କରେକ୍ଟ କରିକି ଆପଣ ଆଡ଼୍ କରିଦେବେ। ତାପରେ ଆପଣ ଇନ ଦେଖୁନ୍, ଅପସନ୍ ରହିଛେ, ଅଦର ଇନଫରମେସନ୍ ବୋଲିକରି ଗୁଟେ ଅପସନ୍ ରହିଛେ, ଯେନ୍ଟାକି ଆପଣଙ୍କର APS ନା, ଆପଣମାନେ ଯେନ ରାସନ ସାମଗ୍ରୀ ପାଇବେ, ତାର APS ନା ଇନ ଆପଣ କ୍ଲିକ୍ କରିଦେଲେ ଆସିଯିବା। ଆପଣଙ୍କର ପଞ୍ଚାୟତର ନାଁ ନାଇଁ ଥିବା ବେଲେ ଯେନ୍ ମାନେ ଦଉଥିବେ ତାଙ୍କର ନାଁ ବି ଥିସି, କିମ୍ବା SHG group ମାନେ ବି ଦଉଥିସନ୍, ତାଙ୍କର ନାଁ ବି ଇନ ଶୋ କରବା। ଇ ସବୁ ଆପଣ ଇନ ଦେଇଦେବେ। ତାପରେ ଆପଣଙ୍କର ମୋବାଇଲ ନମ୍ବର, ତାପରେ ଆପଣଙ୍କର ବ୍ୟାଙ୍କ ଦେଇଦେବେ, ଆପଣଙ୍କର ଯେନ୍ ବ୍ୟାଙ୍କ ହେଇଥିବା ସେ ବ୍ୟାଙ୍କ ଦେଇଦେବେ, IFSC code ଦେଇଦେବେ, ଆପଣଙ୍କର ଆକାଉଣ୍ଟ ନମ୍ବର ଦେଇଦେବେ। ଆକାଉଣ୍ଟ ନମ୍ବର ଦେଇଦେଲା ପରେ ଆପଣଙ୍କର ଆକାଉଣ୍ଟ ହୋଲ୍ଡରର ନାଁ ଦେବେ। ଯାର୍ ନାଁ ଦେଇଥିବେ ପହଲା ଉପରେ, ତାଙ୍କର ଡିଟେଲ୍ ଇନ ଦେବେ, ଆକାଉଣ୍ଟ ହୋଲ୍ଡରର ନାଁ ଦେଇଦେବେ। ଦେଇଦେଲା ପରେ ସେଭ୍ ଟିକେ କରିଦେବେ। ଆପଣ ସବୁ କିଛି ଠିକଠାକ୍ ହେଇଛି କି ନାଇଁ ଟିକେ ଦେଖିଦେବେ, ସେଭ୍ କରିଦେବେ। ପ୍ରିଣ୍ଟ, ଆପଣଙ୍କର ଯେନ୍ ଏକ୍ନୋଲେଜମେଣ୍ଟ ନମ୍ବର ରହିଛେ, ପ୍ରିଣ୍ଟ ଏକ୍ନୋଲେଜମେଣ୍ଟ ନମ୍ବରକେ ଆପଣ ପ୍ରିଣ୍ଟ କରିଦେବେ। ଇନ ଆପଣଙ୍କର ଗୁଟେ PDFଟେ ଆସିଯିବା, ଯେନ୍ଟାକି ସେଟା ଆପଣ ପ୍ରିଣ୍ଟ କରିଦେବେ, ସେଟା ଆପଣ ରଖିଥିବେ। ଆପଣଙ୍କର ଇଟା 30 ଦିନ ଭିତରେ ଭେରିଫାଏ ହେବା। ଇ ଯେନ୍ ଆପଣମାନେ ଆପ୍ଲାଏ କରିଛନ୍, 30 ଦିନ ଭିତରେ ଭେରିଫାଏ ହେବା। ଆର୍ ଯେନ୍ ଆପଣମାନେ ସେଟା ରଖିଥିବେ, ଯଦି ଆପଣଙ୍କର ସବୁ କିଛି ଯଦି ଠିକଠାକ୍ ରହିଛେ, ଆପଣମାନେ ଯାହା ବି ଦେଇଛନ୍ ଡକୁମେଣ୍ଟ, ସବୁ କିଛି ଯଦି ଠିକଠାକ୍ ରହିଛେ ବେଲେ ଆପଣଙ୍କରଟା 30 ଦିନ ଭିତରେ ଭେରିଫାଏ ହେଇଯାଇକରି 45 ଦିନ ଭିତରେ ଆପଣଙ୍କର ରାସନ କାର୍ଡ ଆସିଯିବା, ତାର୍ ସାଙ୍ଗେ ସାଙ୍ଗେ ଆପଣ ରାସନ ସାମଗ୍ରୀ ପାଇଯିବେ। ଠିକ୍ ଅଛେ, ଇଟା ଥିଲା ଆପଣମାନଙ୍କର ଲାଗି ରାସନ କାର୍ଡକେ ନେଇକରି ଆସିଥିବା ତିନିଟା ବହୁତ ବଡ଼ ଅପଡେଟ୍। ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ କମେଣ୍ଟ କରବେ। ଆଉ କେନ୍ କେନ୍ ଡିଷ୍ଟ୍ରିକ୍ଟରୁ ଆପଣ ଇ ଚ୍ୟାନେଲ୍କେ ଦେଖୁଛନ୍ ଆର୍ ଇ ଭିଡ଼ିଓକେ ଦେଖୁଛନ୍ ଯେ ଆପଣ କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ ଗୁଟେ କମେଣ୍ଟ କରୁନ୍।